ଦାଦା ଜୁହାର, ଚୁମାଟେ ଦେମି, ହାତ ଟିକେ ଲଗାବ କେଁ? ହଁ, ହଁ, ଧର୍। ଦାଦା, ଭୁଲ୍ ହେଇଗଲା, ପ୍ଲିଜ୍ କ୍ଷମା କରିଦିଅ। ଆରେ ବାବୁ, ତୁଇ ଯେନ୍ଟାକେ ଭୁଲ୍ ବୋଲଛୁ, ହେଟା ଭୁଲ୍ ନିସେ, ହେଟା ବହୁତ ବଡ଼ ପାପ୍ ଏ। ଦାଦା, ତମର ବିହାଘର ହେବାଟା ଆଉଥିନୁ, ହେଲେ କାଁ କରବ, ବାଟେ ଟ୍ରେନ୍ ପମ୍ପଚର ହେଇଗଲା। ଆରୁ ଇଆଡ଼େ ଯେ ଆମର ମ୍ୟାଡମର ଗ୍ରୁପ୍ ପଇସା ବୁଝାବାର ଥିଲା, ତ ହେଥିର୍ ଲାଗି ଟିକେ ନି ହେଲା, ଆର୍ କାଣା। ହଁ, ହଁ, ହେତେ ନ ତୋର୍ ଭାଷଣ ମାର୍। ସଲା ତୋର୍ ବିହା ବେଲକେ ମୁଇଁ 500 ଟଙ୍କା ଧରିକରି ଭୁଜି ଖାଇ ଯାଇଥିନି, ହାଡ଼ ଖଣ୍ଡେ ବି ନି ପେ। ସେଟା ବି ଫେର୍ ମୋର୍ ଏଇ କେହୁଥିଲା ଯାଇଥିନି, ଯେ କି ଇହାଚିନ୍ ଭଗବାନ କି ପ୍ୟାରା ହେଇଗଲେନ। ଆରେ ତୁଇ ଯେ ମତେ ଇହାଚିନ୍ ଦିନର ବେଲେ ଲାଲଟେନ୍ ଦେଖେଇ ଦଉଛୁ, ରେଲଗାଡ଼ି ପମ୍ପଚର ହେଇଯାଇଛେ ବୋଲି। ଓ, ରେଲଗାଡ଼ି ପମ୍ପଚର ହେଇଛେ କେଁ? ଆରୁ ଫେର୍ କହୁଛୁ ମୋର୍ ମାଇଝିର୍ ଗ୍ରୁପ୍ ପଇସା ବୁଝାମୁ ବୋଲି। ମାଇଝିର୍ ଗ୍ରୁପ୍ ପଇସା ବୁଝାବାର୍ ଲାଗି ପଇସା ଅଛେ, ଆର୍ ମୋର୍ ବିହାଘରକେ ଆନି ପାରଲୁ। ଆରେ ତୁଇ କାଣା ଦେଖୁଛୁ ରେ? ତୋର୍ ବୁଆର ଚୌଧୁରୀକେ ଦେଖୁଛୁ? ତୋର୍ ଗ୍ରୁପ୍ ପଇସା ତ ସବୁ ଖାଇଲା ରେ, କହୁଛୁ କାଁ କରି? ଚାପ ରେ କୁକୁର, ନ ଛାଡ଼ି ଦିଅ ମନକେ। ଦାଦା, ମତେ ଛାଡ଼ି ଦିଅ, ମୋର୍ ମାଇଝିକେ ପଛେ ରଖିବ।